ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। Good evening friends. ବର୍ତ୍ତମାନ ଟାଇମ୍ ହଉଛେ 5। ମୋର୍ ବ୍ଲଗ୍‌କେ ଦେଖୁନ୍ ଆଉ ଲାଇକ୍‌ଟେ କରବେ ଆଉ ନୂଆ ଥିବେଲେ ସବସ୍କ୍ରାଇବ୍ କରବେ, ପ୍ଲିଜ୍ କମେଣ୍ଟଟେ କରବେ। ଆପଣମାନଙ୍କର ଭଲ ପାଇବାର ମତେ ଆଗକେ ବଢ଼ାବା। ଆଉ ଦେଖୁନ୍, ଖରା ଦିନ କିନ୍ତୁ ଖରା ନାଇଁ କରି କରି କେତେବେଲେ ବାଦଲ କରୁଛେ, କେତେବେଲେ ବର୍ଷା ହଉଛେ, ବିନ୍ଦୁ ବିନ୍ଦୁ ବର୍ଷା ହଉଛେ, କିଛି ଠିକ୍ ଠିକଣା ହିସାବେ କିଛି କାମ କରି ନାଇଁ ହେବାର୍। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ମୋର୍ ଡେଲି ରୁଟିନ୍‌ରେ ମୁଇଁ ମୋର୍ ଖାନା ପିନାଟା ସେୟାର କରିଛେଁ, କିନ୍ତୁ ରନ୍ଧା ବଢ଼ା କିଛି ସେୟାର ନାଇଁ କରି, କାଁ କରି ମୁଇଁ ନାଇଁ କରି। ଇଟା ଶାଗ ରନ୍ଧା ହେଇଛେ, ଦହି ବାଇଗଣ କରା ହେଇଛେ, ଦେଖୁନ୍, ମାଖନ୍ ଫୁଲ୍ ଭଜା ହେଇଛେ କେତେ ସୁନ୍ଦର କରି କରି। ଆଉ ତାପରେ ଏଟା ବଢ଼ିଆ ତରକାରୀଟେ କରାହେଇଛେ। ଇଟା ସେୟାର କରିଥିଲେ ହେଇତି, ମୁଇଁ କେଭେ ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରେ। ଏଟା ଗୁଟେ ବଢ଼ିଆ ତରକାରୀଟେ କରାହେଇଥିଲା। ତାପରେ ଡାଲି, ଆଉ ତାପରେ ଏଇଟା ଭାତ୍, ଅରୁଆ ଭାତ୍। କାଁ କରି ବେଲେ ଦଶମୀ ଥିଲା। ମୁଇଁ ଦଶମୀ ଦିନ ଅରୁଆ ଖାଏସିଁ, ଆର ଦିନ ଏକାଦଶୀ କରସିଁ। ଆଉ ବ୍ରେକଫାଷ୍ଟରେ ଥିଲା ଏଇଟା ଚିଲ୍ଲା ଚଟନି। ଇତାର୍ ରେସିପି ସହିତ ମୁଇଁ ସେୟାର କରିଛେଁ। ଦେଖବେ, ଏଇଟା ଆମେ ସମସ୍ତେ ଖାଇ ବସିଛୁଁ। ଦେଖୁନ୍, ଅନୁକ୍ତା ବାଢ଼ୁଛେ। ବାବୁ ସବୁ ରାନ୍ଧିକରି ଆଜି ଆମକୁ ଖୋଉଥିଲା, ତାର୍ ଛୁଟି ତ। ଆଜ୍ଞା ଖାଇଛନ୍ ଟେବୁଲ୍ ଉପରେ, ଆଉ ମୁଇଁ ହେଟା ଖାଇଛେଁ, ଆଉ ସେ ଦୁଇ ଜଣ ବି ସିଆଡ଼େ ଖାଇଛନ୍। ତାପରେ ମୁଇଁ ଇ ଯେନ୍ ଚିଲ୍ଲାଟା ବନେଇଛେଁ କେନ୍ତା କରି ଦେଖୁନ୍। ଏଟା ବାବୁ ବୁତରେଇ ଦେଇଥିଲା। ଖାଲି ମୁଗ୍ ଆଏ, ଛିଲକା ବାଲା କଲେ ଆର୍ ଟିକେ ବହୁତ ବଢ଼ିଆ ହେସି। ଏଟା ବିନା ଛିଲକା ବାଲା ଘରେ ଥିଲା। ଏଟା ଦେଖୁନ୍, 1.5 କପ୍ ଖଣ୍ଡେ, କପେରୁ 1.5 କପ୍ ମୁଗ୍, ହଁ, ଆଉ କିଛି ନାଇଁ ଦେଇ ସେତି। ହୋଲ୍ ନାଇଟ୍ ବୁତରା ହେଇଥିଲା। ଆଉ ସକାଲୁ ଏଟା ମୁଇଁ ବାଟି ଦେଇଛେଁ, ଧୁଇ ଦେଇକରି ଦୁଇ ପାର୍। ଆଉ ତାପରେ ଲେସୁନ୍, ଅଦା, ଦେଖୁନ୍, ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା, ନୁନ୍ ଦେଇକରି ଏଟାକେ ମୁଇଁ ବାଟି ଦେଇଛେଁ ଗ୍ରାଇଣ୍ଡରରେ। ବେଶୀ ସେତେ ବି ଚିକନ୍ କରବାର୍ ବି ଦରକାର୍ ନାଇଁ। ଆଉ 2-4 ଘଣ୍ଟା ରେଷ୍ଟ କରେଇଦେଲେ ବହୁତ ବଢ଼ିଆ ହେସି। ଏଟା ମୁଇଁ ସକାଲୁ 6 ବଜେ ବାଟି ଦେଇଛେଁ। ଆଉ ତାପରେ ରେଷ୍ଟ କରେଇ ଦେଇଛେଁ 2-4 ଘଣ୍ଟା। ମୁଇଁ କିନ୍ତୁ ନାଇଁ ଖାଇ, ଆପଣମାନେ ମାନେ କହେବେ ଯେ ଦଶମୀ କରିଛନ୍ ଆର୍ କେନ୍ତା କରି ଖାଇଲେ ବୋଲି, ହେନ୍ତା ନାଇଁ। ଏଥି ଖାଇବାର୍ ଲାଗି ଏଟା ବୁଟ୍ ଦାଲ୍‌ର ଚଟନି ବି ବନା ହେଇଛେ, କିନ୍ତୁ କରି ନାଇଁ ପାରି ବୁଟ୍ ଦାଲ୍‌ର ଚଟନିଟା, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ନାଇଁ ଦେଖେଇ, ଲେଟ୍ ହେଇଯାଇଥିଲା। ଦେଖୁନ୍, ଏଟା ତାୱାରେ ମୁଇଁ ଦେଇ ଦେଇଛେଁ ଡୁଏ। ପାଣ୍ଡ୍ୟା ଆଜ୍ଞା ଲାଗି ପହେଲା ଏଟା ଗୁଟେ କରିଦେଇଛେଁ। ସେ ନିଜେ ପରଟା ଖାଇଛନ୍, ଏଟା ସେ ଟିକେ ପସନ୍ଦ ନାଇଁ କରନ୍। ବଢ଼ିଆ ଲାଗ୍ସି, ଯାର୍ ଯେନ୍ ପସନ୍ଦ, ସମସ୍ତଙ୍କର୍ ଅଲଗା ଅଲଗା ପସନ୍ଦ ଅଛି। ମୁଇଁ ଯେନ୍ଟା ପସନ୍ଦ କରମି ଆର୍ ଜଣେ କରବେ ନ ବୋଲିକରି କଥା ନାଇଁ, ଆପଣମାନେ ଯେନ୍ଟା ପସନ୍ଦ କରବେ ମୁଇଁ କରମି ବୋଲି କଥା ନାଇଁ। ଠିକ୍ ଅଛେ, ଫିର୍ ବି ଗୁଟେ ଖ ବୋଲିକରି ଏଟା ଦେଇ ଦେଇଛେଁ ପହେଲା ପହେଲା। ପରଟା ବି ବନେଇଛେଁ, ଆଉ ଇଟା ଗୁଟେ ବନେଇ ଦେଇକରି ଦେଇ ଦେଇଛେଁ, ନିଜେ ଖାଇଛନ୍। ଏତେବେଲେ ତ ମୁଇଁ ଚଟନି ନାଇଁ ବନେଇଥାଇ ତାଏଲ୍, ଇଟା ମୁଇଁ ନାଇଁ ବନେଇ ପ୍ରକୃତରେ, ବାବୁ ବନେଇଛେ। ଆଉ ଇମାନେ ତ ରନ୍ଧା ବଢ଼ା କରୁଛନ୍, ଇମାନେ ବୋଇଲେ କାଣା, ଅନୁକ୍ତା କରୁଛେ। ବାବୁ ହେନ୍ତା କେତେବେଲେ ଚଟନି ଟିକେ କାଣା ଟିକେ ମଜାରେ କରିଦେସି। ଦେଖୁନ୍, ଏନ୍ତା ପଛ୍ ସାଇଡ଼୍ ଏନ୍ତା ହିଁ ହେଇଛେ। ଆଉ ପରଟା ଆଉ ଗୁଟେ ଚିଲ୍ଲା ଆଉ ଚାହା। ଇଟା ଇ ଯେନ୍ ଚଟନି ବାଲା ଇଟା ଆଜ୍ଞା ନାଇଁ ଖାଇ, ଇ ଯେନ୍ ଚାହା ବାଲାଟା ଇଟା ଆଜ୍ଞା ଖାଇଛନ୍, ଚଟନି ବାଲାଟା ହେଟା ଅନୁକ୍ତା ଖାଇଛେ। ଦେଖୁନ୍, ଇଟା ମୁଇଁ ଦେଇ ଦେଇଛେଁ। ଏଥିରେ କିଛି ଏନ୍ତା ରେସିପି ଦରକାର୍ ନାଇଁନ, ନିଜର୍ ଇଚ୍ଛା ଅନୁସାରେ କଲେ ବି ହେସି। ବହୁତ ବଢ଼ିଆ, ଭଲ୍ ଦେହର୍ ଲାଗି ବି ଭଲ୍ ବି। ମୁଇଁ ଖରା ଦିନର୍ ଲାଗି କେନ୍ତା ନାଇଟି ୟୁଜ୍ କରିଛେଁ। ଇଟା ଆମାଜନ୍‌ରୁ ଆସିଛେ। ଆମାଜନ୍‌ରୁ ଆସିଛେ ଯେ କାଁ ହେଲା, ଇଟା ରୋଜି ଝିଅ ଦେଇଛେ, ବାର୍ଥଡେ ଗିଫ୍ଟରେ ଦେଇଛେ, ଆଗରୁ ଘିନି ଦେଇଛେ। ଦେଖୁନ୍, କେତେ ସୁନ୍ଦରଟା, ଲମ୍ବା ବି ଭଲ୍ ଅଛେ, ଚଉଡ଼ା ବି ଭଲ୍ ଅଛେ, ପିନ୍ଧିଲେ ବହୁତ ବଢ଼ିଆ ଲାଗୁଛେ, ଫ୍ରି ଅଛେ, ବହୁତ ଫ୍ରି। ଦେଖୁନ୍, ମୁଇଁ ପିନ୍ଧିକରି ଆପଣମାନଙ୍କୁ ଦେଖେଇ ଦେଇଛେଁ, କେନ୍ତା ଲାଗୁଛେ ମତେ କମେଣ୍ଟରେ କହେବେ। ନାଇଟିଟା ଭଲ୍ ଅଛେ କି? ବେଶୀ ଦାମ୍ ବି ନୁହେଁ ସେ, ଆପଣମାନଙ୍କର ବଜେଟ୍ ଭିତରେ ବେଶୀ ଦାମ୍ ନୁହେଁ ସେ। ଦେଖୁନ୍, କେତେ ଘେର୍ ଅଛେ, ପଜାଡ଼ କେତେ ଫ୍ରି ଅଛେ ଦେଖୁନ୍। ଆଉ ଯେତେ ଚାଲଲେ ବି ଛଟଲେ ବି ନାଇଁ ହୁଏ। ଟିକେ ବେଶୀ ଲମ୍ବା ଥିଲା, ଫେର୍ ବି ଚଲବା, ମୁଇଁ ଟିକେ ଛୋଟ୍ କରିଦେଲି। ଆଉ ବାକି ବଡି ବି, ହାତ ବି ସବୁଆଡ଼ୁ ବହୁତ ବହୁତ ବଢ଼ିଆ ଲାଗୁଛେ। ଖରା ଦିନେ ପିନ୍ଧବାର୍ ଲାଗି ବହୁତ ବଢ଼ିଆ ଲାଗୁଛେ, କେନ୍ସି ଆଡ଼ୁ ବି କିଛି ଅସୁବିଧା ନାଇଁ ଲାଗ୍ବାର୍। ଶାଢ଼ୀର ଆବଶ୍ୟକ ନାଇଁନ। ଯିଏ ବି ଝିଅ ପିନ୍ଧଲେ, ବୋହୂ ପିନ୍ଧଲେ, ଆମେମାନେ ପିନ୍ଧଲେ, ଯିଏ ପିନ୍ଧଲେ ବି ଚଲବା, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଥରେ ଆନିକି ଟ୍ରାଏ କରୁନ୍ ନ, ବହୁତ ବଢ଼ିଆ ଲାଗ୍ବା। ଏଇଟା ମୁଇଁ ଆମାଜନ୍, ମୁଇଁ ନାଇଁ ମଗେଇ, ବୁଇ ମଗେଇ ଦେଇଥିଲା ମୋର୍ ଲାଗି, ବାର୍ଥଡେର ଲାଗି। ବହୁତଟେ ମଗେଇ ଦେଇଛେ, ପଛେ ଦେଖାମି। ଏଇଟା ଦୁଇଟା ଦେଖେଇଛେଁ, ଆଉ ଗୁଟେ ଅନୁକ୍ତାର ମା ପଠେଇ ଦେଇଛନ୍, ଦେଖିବେ, ସେଟା ଗୋଲ୍ଡେନ୍ କଲର୍ ଟାଇପ୍‌ର ଅଛେ। ଦେଖିବେ, ବହୁତ ବଢ଼ିଆ ଲାଗୁଛେ। ଇଟା ତ ବହୁତ ବଢ଼ିଆ ଲାଗଲା ମତେ କେତେ, ହେଥିର୍ ଲାଗି ପିନ୍ଧୁଛେଁ ବି। କେତେଟି ନାଇଟି ଅଛେ ବି, ମୁଇଁ ସଉକରେ ବାହାର କରି ପକାଲି, ଆଉ ଏଇଟା ପିନ୍ଧି ପକାଲି। ଦେଖୁନ୍, ଇ ନାଇଟିଟା ଯେନ୍ ପିନ୍ଧିଛେଁ, ଏଇଟା ଅନୁକ୍ତାର ମା, ତାର୍ ମାନେ ମୋର୍ ସମଧେନ୍ ପଠେଇଛନ୍। ମୁଇଁ ତାକୁ ବୋହୂ ବୋଲସି। ବୋହୂ, ଦେଖ, ମୁଇଁ ନାଇଟିରେ କେନ୍ତା ଦିଶୁଛେଁ ଯେ ଦେଖ। ଆପଣମାନେ ବି ଦେଖୁନ୍, ମତେ କମେଣ୍ଟରେ କହେବେ। ଦେଖୁନ୍, ବହୁତ ବଢ଼ିଆ। ଏଇଟା ତ ପୁରା ମାପ୍ ଅନୁସାରେ ଠିକ୍ କେ ଠିକ୍ ଥିଲା। ଏଇଟା ବେଶୀ ହାଇଟ୍ ଲୋକଙ୍କୁ ବି ଠିକ୍ ହେବା, ଆଉ କମ୍ ହାଇଟ୍‌ର ଲୋକଙ୍କୁ ବି ହେବା। ବଡି ଠିକ୍ ଅଛି, ଫ୍ରି ରହେସି କିନି ନାଇଟିଟା। ଲମ୍ବା ଯାହାକେ ଦରକାର, ପଜାଡ଼େ ସରି, ତଲ୍ ଆଡ଼ୁ ମୁଡ଼ବାର୍ ନାଇଁ ପଡ଼େ। ଆମେ ମାନେ ସର୍ଟ ହାଇଟ୍ର ବୋଲିକରି ଟିକେ ଖାଲି ତଲ୍ ଆଡ଼ୁ ମୁଡ଼ବାର୍ ପଡ଼ୁଛେ। ବାକି ବଡି ହାତ ସମସ୍ତଙ୍କ ଲାଗି ବହୁତ ବଢ଼ିଆ ଅଛେ। ରହେଲି, ଏତ୍କିରେ ମୋର୍ ବ୍ଲଗ୍ ସରଲା, ନେକ୍ସଟ ବ୍ଲଗ୍ରେ ଦେଖା।